ନ୍ୟୁଜ୍‌ରେ ସ୍ୱାଗତ। ହଁ ଦର୍ଶକ ବନ୍ଧୁ, ଇଟା ଚାଲିଛେ ଭ୍ୟାକ୍ସିନ୍ ଲାଗି ମହାଭାରତ। ବରପାଲି ସରକାରୀ ହସ୍ପିଟାଲରେ ସବୁଦିନର ଦୃଶ୍ୟ ଇଟା। ସରକାର କହୁଛନ୍ ଭ୍ୟାକ୍ସିନ୍ ନିଅ, ଆଉ ଦେଖଲା ବେଲେ ଭ୍ୟାକ୍ସିନ୍ ନାଇଁନ। କେନ୍ଦ୍ରନୁ ଆଜି 90,000 ଭ୍ୟାକ୍ସିନ୍ ଆଏଲା, 3 କୋଟି ଭ୍ୟାକ୍ସିନ୍ ତିଆରି ହଉଛେ, ହେନ୍ତା ଡିମଡିମି ପିଟୁଛନ୍ ସରକାର ମାନେ। କିନ୍ତୁ ଲାଜର କଥା ଯେ 135 କୋଟି ଲୋକଙ୍କର ଭାରତରେ 3 କୋଟି ଭ୍ୟାକ୍ସିନ୍‌ର ଔକାତ କେତେ, କି ଓଡ଼ିଶାରେ 4 କୋଟିନୁ ବେଶୀ ଲୋକ ସଂଖ୍ୟା ଲାଗି 90,000 ଭ୍ୟାକ୍ସିନ୍‌ର ସଂଖ୍ୟା କେତେ ପ୍ରତିଶତ? ଧନ୍ୟ ରେ ସରକାର। ଆଜି ବିଏନ୍ ନ୍ୟୁଜ୍ ପହଞ୍ଚିଥିଲା ବରପାଲି ସରକାରୀ ଡାକ୍ତରଖାନାକେ ଆଉ ଆନଲା ସେନର୍ ଭ୍ୟାକ୍ସିନ୍ ମହାଭାରତର କେତେଟା ଗଭୀର ଦୃଶ୍ୟ। କାଏଁ କରି କି ଇନେ ବ୍ୟବସ୍ଥା ଠିକ୍ ନାଇଁନ। ଯଦି ସମ୍ବଲପୁର କି ବୁର୍ଲା ମେତାନ ଇନେ ଯେତେ ଭ୍ୟାକ୍ସିନ୍ ସେତେ ଲୋକର ବ୍ୟବସ୍ଥା ଥିତା, ତ ମହାଭାରତ କାଏଁ କରି ହେତା? ଯାହା ହଉ, ଦେଖୁନ୍, ଶୁନୁନ୍ ଆଉ ଚିନ୍ତା କରୁନ୍ ଯେ ଆଗାମୀ ଦିନେ କେନ୍ ଅବସ୍ଥା ହେବା ପରଜାର। ଇହାଦେ 2 ନମ୍ବରର ଭ୍ୟାକ୍ସିନ୍ ଚାଲିଛେ, ଆଉ ସେଟା ବି ନି ପୁରବାର୍, ତ 1 ନମ୍ବରର ନମ୍ବର କେତେବେଲେ ଆସବା? ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆଉର୍ ଦଉନ୍ ନିଜର ନିଜର ବହୁମୂଲ୍ୟ ମତାମତ। ଆଜ୍ଞା, ହସ୍ପିଟାଲ କାହିଁ ଆସିଥିଲେ? 2 ନମ୍ବର ଭ୍ୟାକ୍ସିନ୍ ନେବାର୍ ଲାଗି ଥିଲି। 2 ନମ୍ବର ନେଲେନ? ହଁ। 1 ନମ୍ବର ଭ୍ୟାକ୍ସିନ୍ କେଭେ ନେଇଥିଲେ, କେତେ ଦିନ ହେଇଯାଇଥିବା? ମୋରଟା 32 ଦିନ ଖଣ୍ଡେ ହେଇଗଲାନ। 32 ଦିନ ହେଲା? ହଁ, ହଁ। 32 ଦିନ ପରେ ଆଜି ଯାଇକରି, ହଁ, ହଁ, ପାଇଛନ୍, 8 ମେ ଦିନେ। ହଁ। ହଁ। ତାଙ୍କୁ ଭ୍ୟାକ୍ସିନ୍ ଦିଆହେଇଛେ, ଭ୍ୟାକ୍ସିନ୍ ସରିଗଲାନ, ଅଲଗା ଦିନ ହେବ। ଆଉ କେତେ ଥର ଆପଣ ଆସିଲେ ଭ୍ୟାକ୍ସିନ୍ ଲାଗି? ମୁଇଁ ଆଜି ଥରେ ହେଇଛେ। ଆଜି ପହଲା ଆସିଛେ? ନାଇଁ, ତ ଆଗରୁ ଥରେ ନିଆ ହେଇଛେ, ଏଇଟା 2 ନମ୍ବର ଡୋଜ୍ ଲାଗିଛି। ଆଚ୍ଛା, ଆଗରୁ ଥରେ ଯେନ୍ ନେଇଥିଲେ 1 ନମ୍ବର, ହଁ, ହେଟା କେତେ ଦିନ ହେଲାନ ନେବାରଟା? ହେବାଟା ମୁଇଁ 3 ତାରିଖ ନେଇଥିଲି, ଏଇଟା ହେଲାନ 7 ତାରିଖ ହେଲେ 4-5 ଦିନ ହେଇଗଲା। 4-5 ଦିନ ଡେଗି ଯାଇଛେ। ହଁ। ମୁଇଁ ଆସିକରି ନମ୍ବର କରିଛେଁ, 200ଟା ହେବା, ଏଥିର୍ ଭିତରେ ନାଇଁ ରଖୁ ବୋଇଲେ। 200ଟା ହେବା, ଏଥିର୍ ଭିତରୁ ନାଇଁ ରଖେ ବୋଇଲେ। 200 ବାହାରେ 40-50 ପିଲା ସେନୁ ମୋର୍ ନମ୍ବର କରାଯାଇଥିଲା। ଇହାଦେ ମୋର୍ କାଗଜ ପତ୍ର କାହଲା ଯେ ବାହାରେ ପଡ଼ିଥିଲା। ମୁଇଁ ତ ସେ 90 ଲୋକର୍ ଇହାଦେ ତୁମେ ଦଉଛ, ସେ 90 ଲୋକର୍ ଭିତରେ ମୁଇଁ ଅଛେଁ, ମୋର୍ କାଗଜ କାଇଁ ବାହାରେ ପଡ଼ିଛି? ଯେ ଆପଣଙ୍କର କାଗଜକେ କାଣା କଲେ ସେମାନେ? ରାତି ବାଛି ବାଛି ପର୍ସନାଲି କାମ ହେଇଛେ। ତ ମୁଇଁ ସେ 90ଟା ଭିତରେ ଅଛେଁ। ବେଲେ ଆପଣଙ୍କର କାଗଜ ବିକି ଦେଲେ? ହଁ ଭାଇ, ବାହାରେ ରଖିଛେଁ ଇହାଦେ। ବିକି ଦେଇଛନ୍? ବିକି ଦେଇଛନ୍। ଫିର୍ ଆପଣ ବେଟିକିନା ଆନଲେ? ହଁ, ହଁ, ଧରିକି ବାହାରେ ବାହାରେ ପଡ଼ିଥିଲା ବେଟିକି। ଯେ କେ ଫିକଲା ଏଟା, ଇମାନେ ଫିକିଛନ୍? ଆମେ ରାତି ଦେଖିଛୁ, କିଏ ଫିକିଛ? କାଲି ତ 7 ବଜେନୁ ଆମେ ଲଗେଇ ଗଲୁ। ମାନେ ଆପଣ ଯେତେବେଲେ ଆଇଲେ, ସେତେବେଲେ ଦେଖିଲେ କି ବାହାରେ ପଡ଼ିଛେ ଖାଲି? ଯେ ଶୁଣୁନ୍, ଆପଣଙ୍କର ଖାଲି ପଡ଼ିଥିଲା କି ଆର୍ ବି ଥିଲା? ଆଉ ବି ଥିଲା। ଯେ ସେଠାନେ ଆମେ ମାସ୍କ ଲଗାଉନ୍, ମାସ୍କ ଲଗାଉନ୍, ଆରେ ମାସ୍କ ଲଗାଉନ୍, ମାସ୍କ ଲଗାଇକରି କଥା ହୁଅନ୍। ହଁ, ତ ବହୁତ ବହୁତ ଲୋକଙ୍କର ପଡ଼ିଥିଲା। କେନ୍ ଜାଗାରେ ପଡ଼ିଥିଲା? ଆପଣ ଭ୍ୟାକ୍ସିନ୍ ବାବଦ କାଣା କହେବାକେ ଚାହୁଁଛନ୍, କହୁନ୍। କାଲିକା ମୋର୍ ନମ୍ବର ଦେଇଥିଲି, ମୁଇଁ 2 ନମ୍ବର ଡୋଜ୍ ନେବାର୍ ଲାଗି ମତେ ଦେମୁ କହିଲେ, ଆଧାର କାର୍ଡ ଆନିକରି ଆଗ ସେ ମୋର୍ କାଗଜ ହଜେଇ ଦେଇଛନ୍, ଜେରକ୍ସଟା ଯେନ୍ଟା ଦେଇଥିଲି। ଅରିଜିନାଲ ଧରିକରି ଆଗ ଦେମୁ କହିଲେ, ଇହାଦେ ନାଇଁ ଦେମୁ ବୋଲୁଛନ୍ ଆଜ୍ଞା। ଇହାଦେ ମାସ୍କ ଠିକ୍ କରୁନ୍। ହଁ, ଇହାଦେ ନାଇଁ ଦେମୁ ବୋଲୁଛନ୍। କାଁ ହେଲା ଯେ ପଚରା ଉଚରା କଲେ? ହଁ। କାଣା କହିଲେ? ସେମାନେ କହିଲେ, ତମେ ଫେର୍ ନମ୍ବର ପରେ ଆନବ, କେତେ ପାଞ୍ଚ ନମ୍ବର ପରେ ଆନବ ଆଜ୍ଞା, ଏତ୍କି ଭିଡ଼ ଭାଡ଼ ଭିତରେ। ମୋର୍ କାଗଜ ହଜେଇ ଦେଇଛନ୍, ତାକର୍ ଦାୟିତ୍ୱରେ। ମାନେ ଆପଣ ନମ୍ବର କରେଇଥିଲେ, ଆପଣଙ୍କର ନମ୍ବର ହଜେଇ ଦେଇଛନ୍? ହଁ, ହଁ। ଆଚ୍ଛା। ମାନେ ଇ କାଗଜ ଆଧାର କାର୍ଡ ଆନବ ଯେ ଦେବେ କାଲିକା ବୋଇଲେ। ମାସ୍କ ଠିକ୍ କରୁନ୍, ମାସ୍କ, ମାସ୍କ। ଆପଣ ପହଲା ଡୋଜ୍ କେତେ ତାରିଖ ନେଇଥିଲେ? ଇଟା 4 ତାରିଖ। ଏ ମାସର 4 ତାରିଖ? ହଁ। ଠିକ୍ ଅଛି। ହଁ ଭାଇ, କେନ୍କେ ଆସିଥିଲେ? ହସ୍ପିଟାଲ। କାହିଁ ଲାଗି? ଭ୍ୟାକ୍ସିନ୍ ନେବାର୍ ଲାଗି। ଭ୍ୟାକ୍ସିନ୍ କେତେ ନମ୍ବର? 2 ନମ୍ବର। 2 ନମ୍ବର ଭ୍ୟାକ୍ସିନ୍ ଆଜ୍ଞା? ହଁ, 2 ନମ୍ବର, 2 ନମ୍ବର। 2 ନମ୍ବର। ବେଲେ କାଣା ହେଲା, କାଣା କହିଲେ ମାନେ? ଆଚ୍ଛା, 90ଟା ଆସିଛି ବୋଲୁଛନ୍। ଆଉ ଇଆଡ଼େ 200 ଲୋକ୍, 250 ଲୋକ୍ ଯାଇ ଜମିଛନ୍। କେତେ ଲୋକ୍ ଅଛନ୍ ଇନେ? 200 ଲୋକ୍ ଖଣ୍ଡେ ହେବେ। 200 ଲୋକ୍ ଖଣ୍ଡେ ଥିବେ। ଆଉ ଭ୍ୟାକ୍ସିନ୍ 90ଟା ଅଛେ କହୁଛନ୍। ହଁ। ଯେ ଆପଣ କାରଣ ନାଇଁ ପଚରାଲେ, କାଁ ହେଲା ଯେ 90ଟା ଅଛେ? ହେଟା ନାଇଁ ପଚରେ ବାବା। କାଲି 200ଟା ଦିଆ ହେଇଛେ। କାଲି? ଆର୍ 90ଟା ବଞ୍ଚି ଗଲା ଯେ ସେଟା ଦଉଛନ୍ ଆଜି। ଆଚ୍ଛା, ଆଚ୍ଛା। ମାନେ କାଲିର ଇଞ୍ଜେକ୍ସନ୍ ଆଜି ଦଉଛନ୍? ହଁ, ହଁ। ଠିକ୍, ଠିକ୍। ତ ବାକି ଯେନ୍ 300ଟା ଭ୍ୟାକ୍ସିନ୍ ଆସିଥିଲା ଆପଣ କହିଲେ, ଏ ଭିତରୁ 290ରେ 90ଟା ବଞ୍ଚିଥିଲା, 200 ଲୋକଙ୍କୁ ଦିଆହେଇଥିଲା। 10ଟା କାହିଁ ଗଲା? ହଁ, 10ଟା କାହିଁ ଗଲା? ଆରୁ ଆଜିର ଲୋକରଟା କିଛି ନମ୍ବର ହେଲେ କରବାର କଥା। ଆଚ୍ଛା। ଆମେ ଫେର୍ ମାସେ ଆଜି ଯେନ୍ ଝାମେଲା ହଉଥିଲା, ଭ୍ୟାକ୍ସିନ୍ ଲାଗି ହଉଥିଲା। ହଁ। କାଲି ବହୁତ ଝାମେଲା ଝୁମେଲି ହେଇଥିଲା। ଫେର୍ ସେଟା 90ଟା ରଖାଗଲା। ଆଜି ଯେନ୍ ଝାମେଲା ହଉଥିଲା, ତାନୁ ବଢ଼ିକରି ଝାମେଲା ହେଇଥିଲା କାଲି। ଭ୍ୟାକ୍ସିନ୍ ଲାଗି ଆସିଛନ୍? ହଁ। କେତେ ନମ୍ବର ଭ୍ୟାକ୍ସିନ୍ ହେ? ମୋରଟା ସେକେଣ୍ଡ ଡୋଜ୍। ସେକେଣ୍ଡ ହେ। ଆପଣଙ୍କର ସିରିଆଲ ନମ୍ବର କେତେ ଥିଲା? 19। 19 ଥିଲା। ଆପଣ ପାଇଲେ କାଏଁ ଡୋଜ୍? ନୁହେଁ। ତ କାଏଁ ହେଲା ବସିଛନ୍? ପବ୍ଲିକ ଆସିକରି ଟିକେ। ଆଚ୍ଛା, ଯେ କାଣା କହେଲେ ଆପଣଙ୍କର 19 ନମ୍ବର ଅଛେ? ଏଇଟା ଟିକେ ଡିସିପ୍ଲିନ ହେଲେ ଯେନ୍ ଦେମୁ। ଆଚ୍ଛା, ଡିସିପ୍ଲିନ ହେଲେ ଯାଇକରି ଦେମୁ କହୁଛନ୍। ହଁ। ଆଜି 8 ମେ ଦିନେ 200 ଲୋକ୍ ଅଛନ୍ ଆର୍ ଇନେ ଖାଲି 90ଟା ଡୋଜ୍ ଅଛେ ଭ୍ୟାକ୍ସିନ୍‌ର। ତ କାଣା ଅସୁବିଧା ଅଛେ କହେବେ? ଆମର ସିଡିଏମ୍ଙ୍କ ତରଫରୁ ହିଁ କାଲି ମାନେ 400 ଆସିଥିଲା। ପହିଲା ଦିନ ଆଗଲପୁରରେ 100 ଆଉ ଆମର ଏଇଠି 300 ରଖା ହେଇଥିଲା। ତ ଗଲାକାଲି ଆମର 210ଟା ଦିଆ ହେଇସାରିଛି। କେବଳ 90ଟା ଡୋଜ୍ ଆଜି ବାକି ଥିଲା। ବାକି ସରକାରଙ୍କ ତରଫରୁ ଯଦି ଆମ ପାଖକୁ ନ ଆସିଲେ, ଆମେ ପାଖରେ କ'ଣ କରିବୁ? ଆମେ ଟୀକା ତ ଆମ ପାଖରେ ନାହିଁ ଟୋଟାଲ, ଆମେ କ'ଣ କରିବୁ? ମାନେ ଉପରୁ ହିଁ କମ୍ ଆସୁଛି? କମ୍ ଆସୁଛି।